ହାଇ ଗାଇଜ୍, ଆର୍ ଆଜିକାର ଭିଡ଼ିଓରେ ସମସ୍ତଙ୍କୁ ସ୍ୱାଗତ। ଦେଖୁନ୍, ଏଟା ହଉଛେ ମିଶନ ଶକ୍ତିର କାଫେ, ବୌଦ୍ଧ ଡିଷ୍ଟ୍ରିକ୍ଟ। ଆର୍ ଆମେ ବର୍ତ୍ତମାନ ଏଠାନେ ଖାଇବାର୍ ଲାଗି ଆଇଛୁଁ। ଆର୍ ସାଙ୍ଗେ ଦେଖୁନ୍, ମୋର୍ ବହେନଟେ ଅଛନ୍, ଆର୍ ଗୁଟେ ବି ଭଉଣୀ ଅଛନ୍। ଆରୁ ଆମେ ଖାଇମୁ, କାଣା କାଣା ଖାଇମୁ ଯେ ଆପଣମାନଙ୍କୁ ଦେଖାମୁ, ଆପଣମାନେ ଦେଖିବେ। ଆଉ ତାର୍ ନଜାରା ଟିକେ ଦେଖେଇ ଦିଅ ଏପଟେ। ଦେଖ, ଏଟା ସବୁ ବଢ଼ିଆ ଟେବୁଲ୍ ଚେୟାର ପଡ଼ିଛେ, ଟେବୁଲ୍ ଚେୟାର ପଡ଼ିଛେ। ଆର୍ ଗୁଟେ ଜିନିଷ୍, ସିଙ୍ଗିଲ୍ ସିଙ୍ଗିଲ୍ ଟେବୁଲ୍ ସବୁ ଅଛେ, ଦୁଇ ଦୁଇ ଜଣ ବସି ପାରବେ। ଆଉ ବଢ଼ିଆ ସବୁ ଗାର୍ଡେନ୍ ହେଇଛେ ଦେଖୁନ୍। ମୁଇଁ ଜୁମ୍ କରିକିରି ଆପଣମାନଙ୍କୁ ଦେଖଉଛେଁ। ଆଉ ବଢ଼ିଆ ଛୁଆମାନେ ଖେଲବାର୍ ଜାଗା ବି ମସ୍ତ ହେଇଛେ। ହାତ ଧୁଇବାର୍ ଲାଗି ହେ ଦେଖୁନ୍, ହ୍ୟାଣ୍ଡ ୱାଶ୍ କରବାର୍ ଲାଗି ସୁବିଧା ବି ଅଛେ। ଆଉ ବହୁତ ସୁନ୍ଦର ପରିବେଶରେ ହେଇଛେ। ଆଉ ଯେ ପରସୁଛନ୍ ତାଙ୍କରଟା ଟିକେ ପଚରାମା ତାଙ୍କୁ। କେନ୍ ଗାଁ ଏସଏଚଜି ଗୋ ମା? କେନ୍ ଗାଁ ଏସଏଚଜି? ନାଇଁ ଶୁଣି ପାରଲି। ହଁ। ରହିଥ ଟିକେ, ପାଖକେ ଯାଉଛେଁ, ଭିଡ଼ିଓଟେ ବନାମି ତ। କେନ୍ ଗାଁ ବଏଲ? ଗମ୍ଭାରୀପଦା। ଆର୍ କେନ୍ ବ୍ଲକର? ଆମର ମୁରସୁଣି ପଞ୍ଚାୟତ। ମୁରସୁଣି ପଞ୍ଚାୟତ। ହଁ। ଆଚ୍ଛା, ଡେଲି ସେନୁ ଆନା ଜାନା କରସ? ହଁ। କେନ୍ତା ଲାଭ ହଉଛେ? ହଁ, ହଉଛେ। ଆଉ କାଁ କର୍ମା, ବସିଛୁଁ ଯାହା। ଯା ବସିଛ ଯାହା, ଦୁଇ ପଇସା କେନ୍ତା କରି ହଉ ବୋଲିକିରି ଭାବୁଛ, ନାଇଁ କେଁ? ହଁ। ସବୁ ମା ମାନେ ମିଶିକିରି କାମ କରସ? ହଁ, ହଁ। ଦେଖୁନ୍ ଗାଇଜ୍, ଏଟା କୁରକୁରି ଫୁରକୁରି ବି ଅଛେ। ହଁ। ବଢ଼ିଆ ପାଣି, ବିସ୍କୁଟ, କେକ୍। ହଁ। ଏଟା ଇଏ ପତଞ୍ଜଲିର ନାଇଁ କେଁ? ବିସ୍କୁଟଟା। ହଁ। ସବୁ ଅଛେ। ଦେଖୁନ୍, ସେ ମାର୍ ସାଙ୍ଗେ ମୁଇଁ ପଚରେଇଦେଲି, ଆପଣମାନେ ଜାନଲେ ତାଙ୍କର ପରିଚୟଟା। ଆଉ ବଢ଼ିଆ ପରିବେଶରେ ଅଛେ କାଫେଟା, ଦେଖବାର୍ ଲାଗି ବହୁତ ସୁନ୍ଦର ହିଁ ଲାଗୁଛେ। ମୁଇଁ ସୋନପୁରରୁ ଆସିଛି। ଆଉ ଦେଖୁନ୍, ବହୁତ ସୁନ୍ଦର ପରିଷ୍କାର ଅଛେ ଭିତରଟା। ଆଉ ଏପଟେ ଦେଖୁନ୍, ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦେଖା ଯାଉଛେ। ଆରୁ ଏଟା କଲେକ୍ଟରେଟ ଅଫିସଟା ଅଛେ, ଯେନ୍ଟା ମୁଇଁ ଆପଣମାନଙ୍କୁ ଦେଖଉଛେ। ଆଉ ଚାଲୁନ୍ ଖାଏମା, କାଣା କାଣା ଇନେ ମିଳବା ଯେ ପଚରେଇକିରି ବୁଝମା। ଆର୍ ସେମାନେ ଦେଖୁନ୍, ଦୁଇ ଜଣ ବସିଛନ୍। ତ ମୁଇଁ ଆପଣମାନଙ୍କୁ ଟିକେ ବୁଲେଇ ବୁଲେଇ ସବୁଆଡ଼େ ଦେଖେଇଦେବି। ଆମ୍ବୁଲ ରାଇ। କେତେ ଲେଖାନ୍? ଏସଏଚଜି ଗ୍ରୁପ୍ ଏମିତି କାମ କଲେ ଭଲ୍, ଦୁଇ ପଇସା। ଦିଅ, ଆମ୍ବୁଲ ରାଇ। କେତେ ଲେଖାନ୍? ଏସଏଚଜି ଗ୍ରୁପ୍ ଏମିତି କାମ କଲେ ଭଲ୍, ଦୁଇ ପଇସା ହେଇଛେ ଯାହାହେଲେ। ର, ଦେଖୁନ୍, ଇଟା ହଉଛେ ସାଧା ଥାଲି ଏ, ଯେନେ କି ଅଛେ ପୁଟଲର ଟା କାଣା ବୋଲୁଛନ୍ କି ଫ୍ରାଏ, ଆରୁ ଗୁଟେ ସାଧା ତରକାରୀ, ଆମ୍ବୁଲ ରାଇ ଆରୁ ଡାଲି। 60 ଟଙ୍କାରେ ଖାଇବାର ବଢ଼ିଆ ହେଇଛେ। ଆର୍ ଟିକେ କାକୁଡ଼ି ଦେଇଛନ୍ ଦେଖୁନ୍। ଏଟା ପାର୍କ ଟାଇପ୍‌ର ହେଇଛେ। ଆଉ ଛୁଆମାନେ ଯଦି ଖାଇ ଆସଲେ ବି ମଜା ସେନେ ଖେଲବେ। ବିରାଟ ପାନି ଟାଙ୍କି ଗୁଟେ ବନୁଛେ। ଆଉ ଇଟା ବୌଦ୍ଧର କଲେକ୍ଟରେଟ୍ ପାଖେ ହିଁ ହେଇଛେ। ବୁଲବାର୍ ଲାଗି ବି ବହୁତ ବଢ଼ିଆ ଲାଗଲା। ବୁଲି ବୁଲିକିରି ସବୁବେଳେ ଆମେ ଦେଖଲୁ। ସୁନ୍ଦର ସୁନ୍ଦର ଶୋ ଗଛ୍ ମଧ୍ୟ ଅଛେ। ଆଉ ସୁନ୍ଦର ପରିବେଶ ଭିତରେ ଥଣ୍ଡା ଥଣ୍ଡା ହାୱା ବଢ଼ିଆ ଲାଗୁଥିଲା। କିନ୍ତୁ ଗରମ ଦିନେ ଟିକେ ଭଲ୍ ନାଇଁ ଲାଗେ। ଯେନ୍ ଜାଗା ଅଛେ ମେଲା ଖୁଲା ଅଛେ, ଖରାର ପ୍ରଭାବଟା ବେଶୀ ପଡ଼ବା। ଦେଖୁନ୍, ଛୁଆମାନେ ଏଇଟା ଚଢ଼ି ପାରବେ ଆରାମସେ। ରାଧା କୃଷ୍ଣଙ୍କର ହେଟା ଷ୍ଟାଚୁ ଅଛେ। ଆର୍ ହେଟା ସେ ମୋର୍ ବହନୀର୍ ଫଟୋ ଗୁଟେ ହେନେ ଉଠାମି ବଏଲେ ଯେ ଉଠେଇଦେଲି ମୁଇଁ। ଇ ଉପରକେ ଚଢ଼ୁଥିବେ ଇଟା ନା? ହେଁ? ଧର ତ ଚଢ଼ସି ମୁଇଁ। ଭାଙ୍ଗି ଯିବା କେଁ? ବଡ଼ ବଡ଼ ମାନଙ୍କର୍ ଟାଇପ୍। ହେଇଟା, ହେ। ତାକେ ପରେ ଫେର୍ କାମର ଦରକାର, ଝାଏଁ ଝାଏଁ ଅଛି ପରେ। ତ ଇନେ ନବରଙ୍ଗ କରବା ଆରୁ।